ଜୁହାର, ଜୟ ମା ସମଲେଇ। ତ ଆଜକା ଆମେ ସୁବର୍ଣ୍ଣପାଲି ଯାତ୍ରା ଦେଖି ଯାଉଛୁଁ। ଇଟା ବାହାରି ପଡ଼ିଛୁଁ ଆମେ ଗାଡ଼ି ଥିକା, ଦେଖି ପାରୁଥିବ, ଆଉ ଏଖେନ୍ ଆମେ ପହଞ୍ଚିମୁ। ତ ଇଟା ଆମେ ପହଞ୍ଚି ଯାଇଛୁଁ, ସେଟା ମୋର୍ ନାନୀ, ବାବୁ ଆଉ ମୋର୍ ବହେନ୍ ଆଉ ମୁଇଁ। ଆଉ ଆକ୍ ଆଡ଼େ ମୋର୍ ମାଇଁ ଘରେ ଯାଉଛନ୍। ତ ଆମେ ପହଞ୍ଚି ଦେଇଛୁଁ, ଆଉ ଦେଖ ହେ ଟୁକେଲ୍‌କେ କେନ୍ତା ହେନେକା ମାନେ ରସିନେ ଯେନ୍ଟା କି ଚାଲୁଛେ, ମାନେ ଏନ୍ତା ଦେଖବାର୍ କେ ମାନେ ଏନ୍ତା ଲାଗୁଛେ କି ହାର୍ଟ ଚୋକ୍ ହେଇଯିବା। ତ ହେଟା କରୁଥିବା ତ କେତେ ଇଏ, ତ ତାର୍ ଲାଗି ବହୁତ ସାରା ପ୍ୟାର୍ ଦେବ, ମାନେ ସେ ଯେନ୍ତା କରୁଛେ ପୁରା। ତ ଦେଖି ପାରୁଥିବ ସେ କେନ୍ତା କରୁଛେ। ଆଉ ଏଟା ଗୁଟେ ଦେଖିକରି ମତେ ଡର୍ ଲାଗିଗଲା, ଯେନ୍ଟା କି ଦେଖଲି ପହେଲା। ଏଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଏନ୍ତା। ତ ସେନୁ ଆମେ ପହଞ୍ଚି ଯାଇଛୁଁ ଇଦି, ଆଉ ଦେଖି ପାରୁଥିବ ଇଟା ପହଞ୍ଚିଲା ପରେ ଯେନ୍ଟା କି ଦୁକାନ ଅଛେ, ତ ଯେ ଯେ ଆସିଛ ଇନେ ଖାଏବ ଦୁକାନ ନେ। ତ ଦେଖି ପାରୁଥିବ କେତେ ଭିଡ଼ ଅଛନ୍। ତ ଦେଖି ପାରୁଥିବ ଏନେ କେତେ ବଡ଼୍ ରେହେଟି ଅଛେ, ଆଉ ଏଇଟା ଦେଖ କେନ୍ତା ଅଛେ ଯେ। ତ ସେ ଫୁକାନେ ଏନ୍ତା ଖେଲିକେ ଯିମୁ କହିକିରି ଭାବଲୁ, ଲେକିନ୍ କାଏଁ କରବ, ଆମକୁ ଢୁକାଲେନି। ତ ଏଇଟା ଆମେ ହେଦି ବୁଲି ବୁଲା କରି ଆସ୍ଲୁ ଆଉ ମଣ୍ଡପ ନେକେ, ଯେନ୍ଟା କି ଇଟା ଦେଖ, ଟୁକେଲ୍ ଚାରିଟା ନାଚୁଥିଲେ, ଏଥିର୍ଲାଗି ଭଲ୍ ନି ଲାଗଲା ଆମକୁ, ଏଥିର୍ଲାଗି ପଲେଇ ଗଲୁ ଆଗ୍‌ଦି ଚପଲ୍ ଦେଖବାର୍ ଲାଗି। ତ ଚପଲ୍ କେନ୍ତା କେନ୍ତା ଅଛେ, ଚଲ ଦେଖମା। ଚପଲ୍ ତ ବହୁତ୍ ଭଲ୍ ଭଲ୍ ଅଛେ, ଏନ୍ତା ଲାଗୁଛେ କି ଚାର୍ ପାଞ୍ଚଟା ନେଇଯିବି ଆଉ ଦୁକାନଟା ନେଇଯିବି, ଲେକିନ୍ କାଏଁ କରବ, ଚପଲ୍‌ଟା ସାରେ ନେଲୁ, ଯେନ୍ଟା କି ମୋର୍ ନାନୀ ଲାଗି, ଆଉ ମତେ ଟିକେ ପସନ୍ଦ ନି ଲାଗଲା। ତ ହେନୁକା ଆମେ ପଲେଇ ଆସ୍ଲୁ ଇଦି ଖାଏବାର୍ ଲାଗି। ତ ଆମେ ଖାଏମୁ କହୁଥିଲୁ, ତ ଥଣ୍ଡା ହେଇଛେ, ଆଇସ୍କ୍ରିମ୍ ଦେଖଲୁ, ଆଇସ୍କ୍ରିମ୍ ନି ଖାଉଁ କହେଲୁ, କାଏଁ ଯେ କି ଥଣ୍ଡା ହେଇଛେ ମତେ। ତ ଏଖେନ୍ ଆମେ ବାହାରି ଗଲୁନ ଘରକେ ଯିବାର୍ ଲାଗି, ଯେନ୍ଟା କି ଆମେ ଘରକେ ଏଖେନ୍ ପଲାମୁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ, ଆଉ ଯେନ୍ଟା ଗଲତି ଥିବା କମେଣ୍ଟ ନେ କହେବ। ତ ଏଇଟା ମୁଇଁ ପହେଲା ଭ୍ଲଗ୍ ବନଉଛେଁ।